ଜୟ ଜଗନ୍ନାଥ ସମସ୍ତଙ୍କେ ମୋର୍ ଜୁହାର। ମୁଇଁ ଶିଳ୍ପାନୀ ସ୍ୱାଗତ କରୁଛେଁ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ, ଯେନେ କି ମୁଇଁ ଆମର୍ ନିଜର୍ ଭାଷା କଳାହାଣ୍ଡିଆରେ ଭିଡ଼ିଓ ସବୁ ବନଉଛେଁ। ତ ଆଶା କରୁଛେଁ ଆପଣମାନକେ ବି ଭଲ୍ ଲାଗ୍ବା। ଆଉ ଆଜିର ଭିଡ଼ିଓରେ ମୁଇଁ ଆପଣମାନଙ୍କର ସାଙ୍ଗେ ଆମର୍ ଗୁଟେ ଟ୍ରିପ୍ ସେୟାର କରୁଛେଁ। ଆଉ ଏବେ ଆମେ ଘରୁ ବାହାରି ଗଲୁ ନା ଲଞ୍ଚ କରିକିନା। ଆଉ ଇଟା ଯିବା ଆସବା ହେଇକିନା 3 ଦିନର ଗୁଟେ ଟ୍ରିପ୍ ହେଇଯିବା। ତ ଆମେ ଇନେ ଯାଉଛୁଁ ଫଲ୍ କଲର୍ ଦେଖବା ଲାଗି ଗୁଟେ ମାଉଣ୍ଟେନ୍କେ। ଆଉ ଫଲ୍ କଲର୍ ବେଲେ ହେଲା ଇନେ ଅକ୍ଟୋବର ଟାଇମ୍ରେ, ମାନେ ଶରତ ଋତୁ ଆସଲେ ଗଛ୍ ମାନଙ୍କର କଲର୍ ପୁରା ଚେଞ୍ଜ ହେଇଯାଏସି ଆଉ ରେଡ୍, ଅରେଞ୍ଜ, ୟେଲୋ ହେଇଯାଏସି ପତର୍ ମାନେ ପୁରା, ଯେନ୍ଟା କି ଦେଖବାକେ ବି ବହୁତ ସୁନ୍ଦର ଲାଗ୍ସି। ଇନେ ଆମେ ଯେନ୍ ଏରିଆରେ ରହେସୁଁ, ସେନେ ବି ହେସି କଲର୍, ହେଲେ ଇଟା ଯେତେ ଉପରକେ ଯିବ, ମାନେ କି ଯେତେ ପାହାଡ଼ ଏରିଆକେ ଯିବ, ସେତ୍କି ବେଶୀ ହେଇଥିସି କଲର୍। ଯେନେ କି ବି ଦେଖବ ପୁରା କଲରଫୁଲ୍। ଆଉ ଇଟା ବେଶୀ ଦିନ ଲାଗି ନେଇ ରହେ, ବସ୍ କିଛି ଦିନ ଲାଗି ଏନ୍ତି କଲର୍ ହେଇକିନା ଥିସି ଆଉ ପରେ ଝଡ଼ି ଯାଏସି ସବୁ ପତର୍। ତ ଇଟାକେ ଫଲ୍ କଲର୍ କହେସନ୍ ଇନେ, ଆଉ ବହୁତ ଲୋକ୍ ଏନ୍ତି ଦେଖବା ଲାଗି ଯାଏସନ୍ ମାଉଣ୍ଟେନ୍ ମାନକେ ସେ ଟାଇମ୍ରେ। ଆଜି ଆମେ ଯାଉଛୁଁ ଏସବିଲ୍ ବୋଲିକିନା ଗୁଟେ ହିଲ୍ ଷ୍ଟେସନ୍କେ, ଆଉ ସେନେ ରହିମୁ 2 ଦିନ, ଆଉ ନେକ୍ସଟ ଦିନ ଯିମୁ ଗ୍ରାଣ୍ଡଫାଦର ମାଉଣ୍ଟେନ୍ ବୋଲିକିନା ଗୁଟେ ପାହାଡ଼ ଉପରକେ ଫଲ୍ କଲର୍ ଦେଖବା ଲାଗି, ଆଉ ଗୁଟେ ଦିନ ସେନେ ପାଖାପାଖି ବୁଲାବୁଲି କରମୁ। ଏବେ ଆମେ ପହଞ୍ଚି ଗଲୁ ନା ଇନେ ହୋଟେଲକେ, ଆଉ ଚଲନ୍ ଜଲ୍ଦି ଯାଇକିନା ଚେକ୍ ଇନ୍ କରିଦେମା ଆଉ ଟିକେ ରେଷ୍ଟ କର୍ମା। ସେ ହେନେ ଚେକ୍ ଇନ୍ କରବା ଲାଗି ଯାଇଛନ୍, ଆଉ ଆମେ ମା ଝିଅ ଦୁଇ ଜଣ ଇନେ ବସିଛୁଁ ଆଉ ୱେଟ୍ କରିଛୁଁ ତାଙ୍କେ। ଚାଲନ୍ ଏବେ ମୁଇଁ ଆପଣମାନକେ ଗୁଟେ ରୁମ୍ ଟୁର୍ ଦେଇ ଦଉଛେଁ ଜଲ୍ଦି, ଆଉ ଦେଖମା ଆମେରିକାର ହୋଟେଲ ରୁମ୍ ମାନେ କେନ୍ତା ଥିସି ଯେ। ଆଉ ବହୁତ ଜଣ ପଚାରସନ୍ ଆଉ ସମସ୍ତେ ଜାନବାକେ ବି ଚାହେଁସନ୍ ଯେ ଆମେରିକାରେ ସବୁ ଜିନିଷର ପ୍ରାଇସ୍ ମାନେ କେନ୍ତା ରହେସି ବୋଲି। ତ ଇ ରୁମ୍ ଆମେ 2 ଦିନ ଲାଗି ବୁକ୍ କରିଛୁଁ, ଆଉ 2 ଦିନ ଲାଗି ଆମେ ପେ କରିଛୁଁ ଇନେ $625, ମାନେ କି ଇଣ୍ଡିଆନ୍ କରେନ୍ସିରେ 50,000 ଟଙ୍କା ଏପ୍ରକ୍ସ 2 ଦିନକେ। ଆଉ ଏଟା ସବୁ ସିଜନ୍ ୱାଇଜ୍ ଡିଫର୍ ବି କରସି। ଟିକେ ଟାଇମ୍ ରେଷ୍ଟ କଲୁ ରୁମ୍ରେ, ଆଉ ତାପରେ ଏବେ ସନ୍ଧ୍ୟାରେ ବାହାରକେ ଟିକେ ବୁଲବା ଲାଗି ଯାଉଛୁଁ, ଆଉ ସାଙ୍ଗେ ଡିନର୍ କରିକିନା ବି ପଲେଇ ଆସ୍ମା। ଆଉ ସନ୍ଧ୍ୟା ହେଇ ଆସ୍ଲା କି ଏବେ ଇନର୍ ଟେମ୍ପରେଚର୍ 0 ଡିଗ୍ରୀ ପାଖାପାଖି ଅଛି, ଆଉ ପୁରା ଜବର ଥଣ୍ଡା, ତ ଜଲ୍ଦି ଟିକେ ଡିନର୍ କରିକି ପଲେଇ ଆସ୍ମା ରୁମ୍। ଇନେ ଚାଏ ପାନି କରିକି ଗୋଟେ ଇଣ୍ଡିଆନ୍ ରେଷ୍ଟୁରାଣ୍ଟ ଅଛେ, ଆଉ ଯେନ୍ଟା କି ଇନେ ଆମେରିକାରେ ଫେମସ୍ ହେ, ତ ବହୁତ ଭିଡ଼ ରହେସି ସେନେ ସବୁବେଲେ, ତ ଯାଉଛୁଁ ଟିକେ ଆମେ ବି ଟ୍ରାଏ କରି ଦେଖମା। ସେନେ ପହଞ୍ଚିଲା ପରେ ଦେଖଲୁଁ ଯେ ଲୋକ୍ ୱେଟ୍ କରିଛନ୍ ଖାନା ଖାଇବା ଲାଗି ସେନେ, ମାନେ ଏତେ ଡିମାଣ୍ଡ ଯେ, ଆଉ ଆମକେ ୱେଟିଂ ନମ୍ବର 40 ମିଲଲା ସେନେ, ଯେନ୍ଟା କି କମ୍ ସେ କମ୍ ଆଉ ଘଣ୍ଟେ ୱେଟ୍ କରବାକେ ପଡ଼ିଥିତା। ତ ଆମେ ଆଉ ୱେଟ୍ ନାଇଁ କରି ସେନେ ଆଉ ଅଲଗା ଗୋଟେ ରେଷ୍ଟୁରାଣ୍ଟକେ ଗଲୁଁ ଆଉ ଡିନର୍ କରିଦେଲୁଁ। ଆଉ ଡିନର୍ ସରଲା ପରେ ସେନେ ଏକା ପାଖେ କାଣା ଗୋଟେ ଇଭେଣ୍ଟ ଚାଲିଥିଲା, ମ୍ୟୁଜିକାଲ ଇଭେଣ୍ଟ ଗୋଟେ, ତ ସେଟା ଟିକେ ଦେଖିଲୁ। ଗୁଡ୍ ମର୍ଣ୍ଣିଂ, ଇଟା ହେଲା ନେକ୍ସଟ ଡେ ମର୍ଣ୍ଣିଂ ଆଉ ଆମେ ସକାଲୁ ଉଠିକି ବ୍ରେକଫାଷ୍ଟ କରବାକେ ଆସିଛୁଁ, ଯେନ୍ଟା କି ହୋଟେଲରେ ଏକା ଆଭେଲେବଲ୍ ଅଛେ ଇନେ। ତାପରେ ରେଡ଼ି ହେଇକିନା ଏବେ ଆମେ ବାହାରି ଗଲୁ ନା ହୋଟେଲରୁ ଗ୍ରାଣ୍ଡଫାଦର ମାଉଣ୍ଟେନ୍ ଯିବା ଲାଗି, ଯେନ୍ଟା କି ଯିବାକେ ଆଉ 2 ଘଣ୍ଟା ପାଖାପାଖି ତ ଲାଗିଯିବା ଇନୁ। ଆଉ ଆମେ ଇନେ ସାଙ୍ଗମାନକର୍ ସାଙ୍ଗେ ଆସିଛୁଁ, ତ ସାଙ୍ଗେ ଏକା ବାହାରୁଛୁଁ ଇନୁ ବି ଗ୍ରାଣ୍ଡଫାଦର ମାଉଣ୍ଟେନ୍ ଯିବା ଲାଗି। ପାହାଡ଼ ଉପରକେ ଯାଇକରି ଫଲ୍ କଲର୍ ଟିକେ ଦେଖମା କେନ୍ତା ଥିସି ଯେ ଇନୁ। ଆଉ ସାଙ୍ଗମାନକର୍ ସାଙ୍ଗେ ମିଶିକିନା ଆସଲେ ଯେନ୍ ଜାଗାକେ ବି ବୁଲିଗଲେ ଗୁଟେ ଅଲଗା ଭଲ୍ ଲାଗ୍ସି, ଅଲଗା ମଜା ଲାଗ୍ସି। ଇନର୍ ଲୋକମାନେ ତ ସବୁ ବର୍ଷ ଦେଖି ଯାଏସନ୍ ଫଲ୍ କଲର୍ ଅଲଗା ଅଲଗା ମାଉଣ୍ଟେନ୍ ମାନକେ, ବଟ୍ ଲାଷ୍ଟ ଇୟର୍ ଆମେ ନେଇ ଯାଇ ପାରିଥାଇ, ତ ଇଟା ଆମର୍ ଲାଗି ବି ଫାର୍ଷ୍ଟ ଏକ୍ସପିରିଏନ୍ସ ହେବା। ତ ଚାଲନ୍ ଦେଖମା କେନ୍ତା ଥିସି ଯେ ଇ ଫଲ୍ କଲର୍। ଆଉ ରାସ୍ତାରେ ଆମେ ମଝି ମଝିରେ ହାଇୱେରୁ ଉତରିକିନା ଗାଁ ମାନକର୍ ଭିତରେ ଭିତରେ ହେଇକିନା ଯାଉଛୁ, ତ କେତେ ସୁନ୍ଦର ଲାଗୁଛେ, ପୁରା ସେ ପେଣ୍ଟିଂ ମାନକର୍ ଭଲିଆ। ପୁରା ସେ ପେଣ୍ଟିଂରେ ଥିଲା ଭଲିଆ ସୁନ୍ଦର ସୁନ୍ଦର ଘର୍ ମାନେ, ସବୁଜ କଲର୍‌ର ଘାସ ଆଉ ବଡ଼ ବଡ଼ ବାଦଲ ପୁରା ଆକାଶରେ। ଆଉ ଗାଁର ଏନଭାୟରନମେଣ୍ଟ ତ ଗୁଟେ ଦେଖିକିନା ହିଁ ମନକେ ଶାନ୍ତି ଲାଗିଯାଏସି। ଆଉ ଇନେ ଦେଖୁନ୍, ପୁଆଲ ମାନକର୍ ଗଦା ବି ଅଛେ, ଆଉ ଖେତରେ ଗାଈ ମାନେ ବି ଚରୁଛନ୍ ଇନେ। ପୁରା ଆମର୍ ଗାଁ ମାନକର୍ କଥା ମନେ ପଡ଼ିଗଲା ଦେଖିକି। ଆଉ ଯେନ୍ତା ଆମେ ପାହାଡ଼ ଉପରକେ ଉପରକେ ଯାଉଛୁଁ, ଆମର୍ ଦୁଇ ସାଇଡ୍ ରାସ୍ତାରେ ସବୁ ଗଛ୍ ପୁରା ୟେଲୋ ହେଇକିନା ଅଛେ। ଆଉ ଦେଖନ୍, ଇନୁ ଏକା କେତେ ସୁନ୍ଦର ଲାଗୁଛେ ଯେ। ଆଉ ଗଛ୍ ଭିତରୁ ଭିତରୁ ଟିକେ ଟିକେ ଖରା ବି ପଡୁଛେ, ତ ଆଉ ବି ମସ୍ତ ଲାଗୁଛେ ଦେଖବାକେ ଇନୁ। ଏବେ ଆମେ ଇନେ ପହଞ୍ଚି ଗଲୁନା, ଆଉ ପୁରା ପାହାଡ଼ ଉପରକେ ତ ନେଇ ଯାଇ ଆମେ। ଇନେ ଟିକେ ଆଗରୁ ରହିକି ଇ ସୁନ୍ଦର ଫଲ୍ କଲର୍‌ର ମଜା ନେଲୁ ଆଉ ଫଟୋ କ୍ଲିକ୍ କଲୁ ସଭେ ମିଶିକିନା। ଆଉ ଆପଣମାନେ ବି ଦେଖନ୍ ଆଉ ଇନର୍ ଭ୍ୟୁକେ ଏନ୍ଜୟ କରନ୍। ଆକ୍ଚୁଆଲି ମୁଇଁ ଯେନ୍ ଜାଗାରେ ବି ଦେଖସି, ମୋକେ ଯେନ୍ଟା ଭଲ୍ ଲାଗ୍ସି ବୋଇଲେ ମୋକେ ଲାଗ୍ସି ଯେ ମୁଇଁ ଆପଣମାନକେ ବି ଟିକେ ଦେଖାବି ଆଉ ଆପଣମାନେ ବି ଟିକେ ଏନ୍ଜୟ କରବେ ବୋଲିକିନା ମୁଇଁ ସେଟାକେ ଭିଡ଼ିଓ ବନେଇ ଦେସି। ତ ଏନ୍ଜୟ କରନ୍ ଆଉ କମେଣ୍ଟ କରିକିନା ଜଣାବେ କି କେନ୍ତା ଲାଗଲା ଇଟା ସବୁ। ଆଉ ତାପରେ ଇନେ ପାଖେ ଏକା ଇଣ୍ଡିଆନ୍ ରେଷ୍ଟୁରାଣ୍ଟ ଗୁଟେରେ ଖାଇଦେଲୁ ଖାନା ଆଉ ହୋଟେଲ ଯିବା ଲାଗି ବାହାରି ଗଲୁ ଇନୁ। ଆଉ ମୁଇଁ ମୋର୍ ଇ ବ୍ଲଗ୍‌କେ ଇନେ ଏଣ୍ଡ କରୁଛେଁ। କେନ୍ତା ଲାଗଲା ଆଜିର୍ ବ୍ଲଗ୍, କମେଣ୍ଟ କରିକିନା ଜଣାବେ ମତେ। ଆଉ ଆଗ ଟିକେ ଯାଇକି ଚ୍ୟାନେଲ୍‌କେ ଜଲ୍ଦି ଟିକେ ସବସ୍କ୍ରାଇବ୍ କରିଦିଅନ୍। ଭିଡ଼ିଓ ତଲେ ଯେନ୍ ରେଡ୍ କଲର୍‌ର ସବସ୍କ୍ରାଇବ୍ ବଟନ୍ ଅଛି, ହେଟାକେ ଟଚ୍ କରିକିନା ପ୍ଲିଜ୍ ସବସ୍କ୍ରାଇବ୍ କରିଦିଅନ୍। ଆଉ ବହୁତ ବହୁତ ପ୍ୟାର ଦିଅନ୍ ଆଉ ଟିକେ ସପୋର୍ଟ କରନ୍। ଆଉ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରିଦିଅନ୍ ଆଉ ଯେତ୍କି ହେଇପାରବା ଭିଡ଼ିଓକେ ସେୟାର କରନ୍। ଜଲ୍ଦି ଭେଟ୍ମା ନେକ୍ସଟ ବ୍ଲଗ୍‌ରେ। ଜୟ ଜଗନ୍ନାଥ।